ହାଇ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ପ୍ରାଚୀ ପ୍ରିୟାଙ୍କ ସମ୍ବଲପୁରୀ ବ୍ଲଗ୍‌କେ। ତ 2025ରେ ସମସ୍ତଙ୍କୁ ୱେଲକମ୍। ତ ଆମର୍ ନାଗ ଫ୍ୟାମିଲି ତରଫରୁ ସମସ୍ତଙ୍କୁ ବହୁତ ବହୁତ ଶୁଭେଚ୍ଛା ଆଉ ଶୁଭକାମନା। ତ ଭିଡ଼ିଓରେ କଣ୍ଟିନ୍ୟୁ କରୁନ୍, ଭିଡ଼ିଓରେ କାଣା କାଣା କରୁଛନ୍ ଯେ ଚାଲୁନ୍ ଆପଣମାନକର୍ ସାଙ୍ଗେ ସେୟାର କରମି। ତ ଦେଖୁନ୍, ଇଟା ମୁଇଁ ଗାଧେଇ କରି ଇଟା ପଲେଇ ଆସ୍ଲିନ, ଆଉ ପୂଜା ବି ନି କରବାର୍ ତାଲି। ତ ଏବେ ପୂଜା ଟିକେ କରିଦେମା। ଚାଲୁନ୍ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବେ। ଚ୍ୟାନେଲ୍‌ରେ ଯେନ୍‌ମାନେ ନୂଆ ଥିବେ, ପ୍ଲିଜ୍ ଯାଇକରି ସବସ୍କ୍ରାଇବ୍ ଟେ ବି କରିଦେବେ। ତ ଇଟା ଦେଖୁନ୍, ମୁଇଁ ଗାଧେଇ କରି ପଲେଇ ଆସ୍ଲିନ ଇଟା ପୂଜା କରି। ତ ଇଟା ମୁଇଁ ପୂଜା କରି ଦଉଛେଁ। ତ ଇଟା ଭିଡ଼ିଓଟା ଥିଲା, ଯେନ୍‌ଟା କି ନୂଆ ବର୍ଷ ଜାନୁଆରୀ 1 ତାରିଖର ଭିଡ଼ିଓ। ମୋର୍ ଭିଡ଼ିଓ ଟିକେ ଲେଟ୍ କେ ଯାଉଛେ, କାଁ ହେଲା କି ଆମର୍ ଇନେ କିନି ନେଟୱାର୍କର ପ୍ରୋବ୍ଲେମ୍ ଅଛେ, ସେଥିର୍ ଲାଗି ମୋର୍ ଭିଡ଼ିଓ ମାନେ ଟିକେ ଲେଟ୍ ଲେଟ୍ କେ ଯାଉଛେ, ଠିକ୍ ଟାଇମ୍‌ରେ ଭିଡ଼ିଓ ଦେଇ ନାଇଁ ପାରବାର୍। ତ 2024କେ ଟାଏ ଟାଏ ବାଏ ବାଏ କରି 2025କେ ୱେଲକମ୍। ତ ଯେତେ ସାରା 2024ରେ ଆମର୍ ମେମୋରି ଥିଲା, ଯେନ୍ତା କି ମୋର୍ ବୋଲିକି ନାଇଁ, ସମସ୍ତଙ୍କର୍ ଯେତେ ସାରା ମେମୋରି ଥିଲା, ତ ଯେନ୍ତା କି କେତେ ସୁଖ୍ ଥିଲା, କେତେ ଦୁଃଖ୍ ବି ଥିଲା, କେତେ ଜଣକର୍ ସାଥ୍ ଆସିଛେ ବି, କେତେ ଜଣକର୍ ସାଥ୍ ଯାଇଛେ ବି, ତ ସେ ଜିନିଷ୍‌କେ ଭୁଲି କରି ଆର୍ ଗୁଟେ ଆମର୍ ଜୀବନ୍‌ର ନୂଆ ଭବିଷ୍ୟତ୍ ଆଣିକରି ଆସ୍ଲା 2025। ତ ଖୁସି ଖୁସି ସମସ୍ତେ ଆମର୍ ନ୍ୟୁ ଇୟର୍ ମନଉନ୍, ଆଉ ମା ସମଲେଇ ସମସ୍ତଙ୍କୁ ଖୁସ୍‌ରେ ରଖୁ, ଭଲ୍‌ସେ ରଖିଥାଉନ୍, ଆଉ ସବୁବେଲେ ତାଙ୍କର୍ ଆଶୀର୍ବାଦ ଆମର୍ ସାଙ୍ଗେ ଥାଉ। ତ ଦେଖୁନ୍, ଇଟା ମୋର୍ ପୂଜା କରା ବି ସରିଗଲା। ଆଉ ଇ ବର୍ଷ ତ ନ୍ୟୁ ଇୟର୍ କେନା କେନ୍ସି ଆଡ଼େ ଆମେ ଭୁଜି ନି କରି ଯାଇନ, କାଁ ହେଲା କି, ଭିଡ଼୍ ଭାଡ଼୍ ଥିବା ସବୁଆଡ଼େ ବୋଲିକରି ଆମେ ଅଲଗା ଦିନେ ଭୁଜି କରି ଯିମୁ ବୋଲି ପ୍ଲାନିଂ କରିଛୁଁ। ତ କେନ୍‌କେ ଯିମୁ, କାଣା କରମୁ ଯେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ତ ଜାନିପାରବେ। ଏ ପ୍ରାଚୀ। ହଁ। ସମସ୍ତଙ୍କୁ ହ୍ୟାପି ନ୍ୟୁ ଇୟର୍ କରିଦେ ବେଟା। ହାଇ କରିଦେ। ହାଇ। ହ୍ୟାପି ନ୍ୟୁ ଇୟର୍ ବୋଲିଦେ। Happy new year. ତ ଇଟା ଦେଖୁନ୍, ମୁଇଁ ରାତିରେ ଇଟା ମୁଗ୍ ବୁତରେଇଥିଲି, ସକାଲେ ଇଟା ମୁଗ୍‌ର ବରା ବନାବାର୍ ଲାଗି। ତ ଛୁଆମାନେ ମୁଗ୍‌ର ବରା ଖାଏମୁ ବୋଲି କହେଲେ। ହେନ୍ତା ବି ତ ଯେତେବେଲେ ମନ୍ କଲେ, ଛନା ପଣା ଜାଣା ମନ୍ କଲେ ଛୁଆମାନକେ ମୁଇଁ ବନେଇ ଦଉଛେଁ। ତ ଇଟା ଦେଖୁନ୍, ମୁଗ୍‌ର ବରା ମୁଇଁ ବନେଇଛେଁ। ତ ମୁଇଁ ଇଟା ଫାର୍ଷ୍ଟ ଟାଇମ୍ ମୁଗ୍‌ର ବରା ବନେଇଛେଁ, କେନ୍ତା ହେଇଛେ ଯେ। ଇଟା ଦେଖୁନ୍, ଆମର୍ ରନ୍ଧା ବଢ଼ା ବି ସରିଗଲାନ। ତ ଆଜି ପୁରା ବହୁତ ପୁରା ଲେଟ୍ ହେଇଗଲାନ ରନ୍ଧା ବଢ଼ା। ମୁଇଁ ରାହେର୍ ଦାଏଲ୍ ଇଟା ରାନ୍ଧିଛେଁ। ଆଉ ଖଟା ଟିକେ ଇହାଦେ ଜଷ୍ଟ ବନେଇଦେମି, ଯାହା କରି ଲେଟ୍ ହେଇଗଲାନ। ଇଟା ତେଲ୍ ଗରମ୍ କରିଦେଇଛେଁ, ପାପଡ଼ ଭାଜ୍ମି ବୋଲିକରି। ଆଉ ଇଟା ମଟନ୍ ଆନିଥିଲି, ଦେଖୁନ୍, ମଟନ୍ ବି ହେଇଗଲାନ। ଆମର୍ ବାବୁ ଖାଇବାର୍ ଲାଗି ପୁରା ନି କହନ, ଯେନ୍ ହରବର୍ କରିଦେଲାନ। ହେନ୍ତା ବି ଯେ 2:15 ଆଡ଼େ ହେଇଗଲାନ, ଲେଟ୍ ହେଇଗଲାନ ବେଲେ ସେ ହରବର୍ କରୁଛେ ଖାଇବାର୍ ଲାଗି। ତ ଖଟା ଟିକେ ବି ମୁଇଁ ଜଲ୍ଦି କରି ବନେଇଦେମି। ଆର୍ ବୁଇ ତ ସ୍କୁଲ, ଇଟା ବୁଇ ତ ତାର୍ ଟ୍ୟୁସନ୍ ମାନକର୍ ସାଙ୍ଗେ, ତାର୍ ସାଙ୍ଗମାନକର୍ ସାଙ୍ଗେ ଭୁଜି କରି ଯାଇଛେ। ତ ଇଟା ଦେଖୁନ୍, ମୁଇଁ ଭାତ୍ ବି ଇଟା ଛାନି ଦେଇଛେଁ। ତ ଖଟା ବନାମା। ଆଉ ଦାଏଲ୍ ତ ସେ ଭଲସେ ଖାଏନି ବେଲେ ଖଟା ବନେଇଦେମା। ଆରୁ ମିଟ୍ ଆଉ ଇଟା ମାଂସ ବି ହେଇଗଲାନ, ପାପଡ଼ ଟିକେ ଛାନି ଦେସି। ଆଉ ସେ ବୁଇକେ ଦେଇଦେମା। ଏ ବୁଇ ବୋଲଛେଁ, ସରି, ବୁଇ ତ ଭୁଜି କରି ଯାଇଛେ, ବାବୁକେ ଦେଇଦେମା, ଆମର୍ ଶଶୁର ଖାଏବେ। ଠିକ୍ ଅଛେ, ମୁଇଁ ଖଟା ଟିକେ ଯାହା କରି ବନେଇ ଦେସି ଆଉ ଦେମି। ଇଟା ଦେଖୁନ୍, ଇଟା ଥିଲା ସନ୍ଧ୍ୟା ଟାଇମ୍‌ର ଭିଡ଼ିଓ। ତ ମୁଇଁ ଇଟା ଅଟା ଚଟକି ଦେଲି ଆଉ ଇଟା ପୁରୀ ଛାନୁଛେଁ। ଦେଖୁନ୍, ଇଟା ଅଧା ପୁରୀ ଇଟା ଛାନି ସାରିଲିନ। ତ ଛୁଆମାନେ ତ ସେ ବୁଇ ତ ଭୁଜି କରି ଯାଇଥିଲା, ବାବୁ ବି ଭାତ୍ ନାଇଁ ଖାଏନ ବୋଲଛେ, ସମସ୍ତେ ଟିକେ ଲେଟ୍ରେ ଖାଇଲୁ ଯେ। ତ ମୁଇଁ ସେ ଭାତ୍, ତାପରେ ମଟନ୍ ଅନା ହେଇଥିଲା, ଖଟା, ଦାଏଲ୍ ସବୁ ଅଗଲି ଯାଇଛେ। ସେଥିର୍ ଲାଗି ମୁଇଁ ଆଉ ରନ୍ଧା ବଢ଼ା ନାଇଁ କରିନ, ପୁରୀ ଟିକେ ଛାନି ଦେଇଛେ, ଆଉ ଖାଏବେ ଛୁଆମାନେ, ମଟନ୍ ଥି ଖେଇଦେବାନ ବାବୁ। ଦେଖୁନ୍, ଇଟା ଏଥିରେ ଗୁରସ୍ ଚାହା ଟିକେ ବି ଇଟା ବସେଇ ଦେଇଥିନି। ତ ଇଟା ଦେଖୁନ୍, ଇଟା ଥିଲା ନେକ୍ସଟ ଦିନର୍ ଭିଡ଼ିଓ ସକାଲର୍, ଯେ ମୁଇଁ ଇଟା ବିରି ଚାଉଲ୍ ବୁତରେଇଥିଲି ଇଟଲି ବନାବାର୍ ଲାଗି। ତ ଛୁଆମାନକର୍ ତ ସ୍କୁଲ ଛୁଟି ଥିଲା, ତ ସ୍କୁଲ ଖୁଲ୍ଲାନ ବେଲେ ବାବୁ ଇଟଲି ନେମି କହେଲା ଯେ ମୁଇଁ ତାର୍ ଲାଗି ଇଟା ଇଟଲି ବନେଇ ଦଉଛେଁ। ତ ରାତିରେ ମୁଇଁ ଚାଉଲ୍ ବୁତରେଇଥିଲି ଆଉ ନିକେ ଗ୍ରାଇଣ୍ଡିଙ୍ଗ କରିକରି ରଖିଦେଇଥିଲି। ହେନ୍ତା ବି ତ ଥଣ୍ଡା ମାସ୍, ତ କିଛି ନି ହୁଏ। ଆଉ ଏନ୍ତା ରାତିରେ ଯଦି ଗ୍ରାଇଣ୍ଡିଙ୍ଗ କରିକରି ରଖିଦେଇଥିବେ, ତ ଇଟଲି ବନାଲା ବେଲେ କିନି ପୁରା ସଫ୍ଟ ହେସି। ତ ମୁଇଁ ଇଟା ଦେଖୁନ୍, ବାବୁକେ ବି ରେଡ଼ି କରିଦେଇ ସାରିଲିନ, ସେଟାକେ ଦେଇଛେଁ, ସେ ଖାଉଛେ। ଆଉ ଇଟା ମୁଇଁ ବସେଇ ଦେଇଛେଁ, ବାବୁ ଟିଫିନ୍ ନେବା। ଇଟା ଦେଖୁନ୍, ଆମର୍ ଇଟଲି ବନା ବି ଇଟା ଥରେ କଟା ସରେଇ ଦେଲିନ, ବାବୁକେ ରେଡ଼ି କରିଦେଲିନ, ଆଉ ତାହାକେ ଟିଫିନ୍ ପ୍ୟାକିଂ କରିଦେସି। ଇଟା ଦେଇ ଦେଇଛେଁ ଇଟଲି, ଆଉ ଟମାଟୋ ସସ୍ ଟିକେ ଦେଇ ଦେଇଛେଁ, ଇଟା ଭରି ଦେସି। ତାର୍ ୱାଟର ବୋତଲ ବି ହେଇଗଲାନ ରେଡ଼ି। ବାବୁକେ ତ ରେଡ଼ି କରିଦେଇ ସାରିଲିନ, ସେ ଖାଉଛେ। ବାବୁ, ଆଉ ଖାଇବୁ ବେଟା? ଆଉ ଗୁଟେ। ଆଉ ଗୁଟେ ଖାଇବୁ? ହଁ। କେନ୍ତା ଲାଗୁଛେ ବେଟା? ବଢ଼ିଆ ଲାଗୁଛେ। ଭଲ୍ ଲାଗୁଛେ? ଆନି ଦଉଛେଁ, ଆଉ ଗୁଟେ ଖାଇବୁ। ହାଇ କରିଦେ ତ। ହାଇ। ବାବୁ ପୁରା ଗୁଟେ ଖାଇବା ଦେଇ ଦେସି ତାକେ। ତ ବାବୁ ବି ଇଟା ହେଇଗଲାନ ରେଡ଼ି। ବାବୁ ଇହାଦେ ଯାଉଛେ ସ୍କୁଲ। ଆଉ ଆଶା କରୁଛେଁ ଆଜିର ଇ ଛୁଟିଆ ବ୍ଲଗ୍ଟା ଆପଣମାନକେ ଭଲ୍ ଲାଗିଥିବା। ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବେ। ଚ୍ୟାନେଲରେ ଯେନ୍ମାନେ ନୂଆ ଥିବେ, ପ୍ଲିଜ୍ ଯାଇକରି ସବସ୍କ୍ରାଇବ୍ ଟେ କରିଦେବେ। ଆଉ ଯେତେ ମୋର୍ ୟୁଟ୍ୟୁବ୍ ଫ୍ୟାମିଲି ଅଛନ୍, ସମସ୍ତଙ୍କୁ ଆଉ ଥରେ ହ୍ୟାପି ନ୍ୟୁ ଇୟର୍। ଜୟ ମା ସମଲେଇ, ରହିଲି, ଦେଖା ହେମା ଗୁଟେ ସୁନ୍ଦର ନେକ୍ସଟ ଭିଡ଼ିଓରେ।